ତ ଏଇଟା କିଏ ବୋଲୁଥିବେ, ମୋର୍ ଭାଞ୍ଜି, ମୋର୍ ଦାଦାର ଝି, ଆମର୍ ପରୀ ସୁନ୍ଦରୀ। କେତେ ସୁନ୍ଦର ଦିଶୁଛେ। ଆଜ୍ ତାର୍ ବାର୍ଥଡେ। ହ୍ୟାପି ବାର୍ଥଡେ ପରୀ, ବହୁତ ଭଲରେ ଥା, ବହୁତ ମା ସମଲେଇ ସବୁବେଲେ ତତେ ଖୁସିରେ ରଖିଥନ୍, ସବୁବେଲେ ଘଣ୍ଟ ଘୋଡ଼େଇ ରଖିଥନ୍, ବହୁତ ବଢ଼ିଆରେ ଥା। କେତେ ସୁନ୍ଦର ଦିଶୁଛେ ଆମର୍ ପରୀକେ। ଦେଖୁନ୍, ସଭେ ଟିକେ ୱିଶ୍ କରିନେବେ, ଆଜି ତାର ବାର୍ଥଡେ। ତ ଆମର୍ ପରୀକେ ଏଟା କେତେ ସୁନ୍ଦର ଦିଶୁଛେ ନା, ପୁରା ସୋ କ୍ୟୁଟ୍। ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମର ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ, ବହୁତ ସାରା ସ୍ୱାଗତ। ତ ଚାଲୁନ୍, ଆଜିର ଭିଡ଼ିଓ ଆପଣମାନେ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ, ଯେନ୍ଟା କି ଆମେ ଚାହା ପାଏନ୍ ତ ପିଇ ସାରିଲୁନ, ଦେଖିଲେ ସେଟା। ଆଉ ଏତେ ଗରମ ଲାଗୁଛେ, ସକାଲୁ ଗାଧିକରି ଆଇଲେ ବି କି ନାଇଁ, ଏଟା କୁଲର ନାଇଁ ଚଲାଲେ ବିଲକୁଲ ରହି ନାଇଁ ହେବା। କାରଣ ଆମେ କୁଲର ଫୁଲର ଚଲେଇକରି ନାଇକେ ତିନି ମା ପୁଅ ଚାହା ପିଉଥିନୁ। ତ ବନା ହେଇଥିଲା ପୁରୀ, ଲେକିନ୍ ପୁରୀ ନାଇଁ ଖାଇଲୁ। ତିନ୍ ପଟ ଆନିଥିଲି, ସେଟା ବି ଆମେ ନାଇଁ ଖାଇଲୁ ତିନି ମା ପୁଅ ଆଉ କିନି। ଯେନ୍ ତରକାରୀ ବନେଇଥିଲେ ନାଇକେ, ସେ ପୁରୀ ତରକାରୀ ଯେନ୍ ବନା ହେଇଥିଲା, ଆଲୁର ଝୋଲ୍, ତ ସେତୁ କିନି ଆମେ ମୁଢ଼ିକେ ସାନଲୁ, ଦୁହି ମା ପୁଅ ଖାଇଲୁ। ଆରବ କିଛି ନାଇଁ ଖାଇଲା, ପଛକା ଟିକେ ତୁନତୁନା, "ରାନ୍ଧ ମମି ଭଲ୍ ଭଲ୍ଟା, ମୁଇଁ ଭାତ୍ ଖାଇମି" ବଏଲା। ତ ଛୁଆମାନଙ୍କର କଥା ତ ମହା ଡର ଲାଗ୍ସି ନେ, ଯେନ୍ଟା ପାରଲେ ସେଟା ସେ କରସନ୍। ତ ଦେଖୁନ୍, ମୁଇଁ ଫେର୍ ରନ୍ଧା ଘରକେ ପଲେଇ ଆସିଥିଲି ନ, ଆଉ ରନ୍ଧା ଘରନ ସବୁ ରନ୍ଧା ବଢ଼ା ମୋର୍ ଆରମ୍ଭ କରିନେଇଥିଲି ନ। ଆଜିକା ମୁଇଁ ରାନ୍ଧମି, ତାର୍ ମାନେ ତରକାରୀ ତ ରାନ୍ଧମି, ଆଉ ଅଣ୍ଡା ଟିକେ କରମି, ଆଉ ଅଣ୍ଡା କରମି, ଆଉ କାଣା ଗୁଟେ କରମି, ଏହା ତ ଶୁନ୍ ନାଇଁ ପଡ଼ବାର୍ କାଣା ଗୁଟେ କରମି ଯେ। ତ ଯେତେବେଲେ କରତେଲ୍ ଯିମି ନାଇକେ, ଆପଣମାନଙ୍କୁ ଫେର୍ ସେଟା ସେୟାର କରତେଲ୍ ଯିମି, ଦେଖାତେଲ୍ ଯିମି କାଣା କାଣା କଲି କାଣା ନାଇଁ। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଜାନିପାରବେ ଭିଡ଼ିଓରେ କାଣା ଅଛି କାଣା ନାଇଁ। ଆଜକା ମୋର୍ ବାବଦରେ ସବୁ କିଛି ଜାନିପାରବେ, ଯେନ୍ଟା କି ଆପଣମାନେ ବହୁତ ଲୋକ୍ ଅଛନ୍ ଯେ କମେଣ୍ଟ କରସ, ଦିଦି ତମେ କେନ୍ ଗାଁର ବୋଲି। ତ ଆଜିର ଭିଡ଼ିଓରେ ଆପଣମାନେ ସମସ୍ତେ ଜାନିପାରବେ। ଆଜିକା ମୁଇଁ ସବୁ ତାର୍ ମାନେ କହିଛେଁ, ଲାଷ୍ଟକେ ସେ ସ୍କ୍ରିପ୍ଟଟା ଯୁଡ଼ି ନେଇଛେଁ, ଆପଣମାନେ ସେଟାକେ ମଝିରୁ ଲାଷ୍ଟ ତକ୍ ତାର୍ ମାନେ ଶୁନବେ, ଦେଖିବେ, ସବୁ ଜାନିପାରବେ ମୋର୍ ବାବଦରେ, ମୁଇଁ କେନ୍ ଗାଁ କାଣା ସବୁ କିଛି ଜାନିପାରବେ। ଲାଷ୍ଟକେ ସେ ସ୍କ୍ରିପ୍ଟଟା ମୁଇଁ ଯୁଡ଼ି ନେଇଛେଁ, ଦେଖିବେ। ତ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ, ଆପଣମାନଙ୍କୁ ବହୁତ ହି ବଢ଼ିଆ ଲାଗ୍ବା ଆଜିର ବ୍ଲଗ୍‌ଟା, ବହୁତ ବହୁତ ଭଲ୍ ଲାଗ୍ବା। ତ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଆଉ ଆପଣମାନଙ୍କୁ ଯଦି ମୋର୍ ବ୍ଲଗ୍‌ଟା ଭଲ୍ ଲାଗ୍ସି ବେଲେ ଲାଇକ୍ କରବେ, କମେଣ୍ଟ କରବେ, ବହୁତ ମାତ୍ରାରେ ଟିକେ ସେୟାର କରିନେବେ, ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡମାନଙ୍କ ସାଙ୍ଗେ ଟିକେ ବି ସେୟାର କରିନେବେ। ତ ଏଟା ଦେଖୁନ୍, ମୁଇଁ ରନ୍ଧା ବଢ଼ା ଆରମ୍ଭ କରିନେଲିନ। ସବୁ କଟା ବଛା ଆମର୍ ସାନ୍ଟା କରି ନେଇଥିଲା, ଆଉ କିନି ସେ ସିଝେଇ ସୁଝା ନେଇଥିଲା। ତ ଦିନେ ଦିନ ଏନ୍ତା ମୁଇଁ ଗାଧେଇକରି ଆସ୍ଲେ ନିକେ ସେ ଇଆଡ଼ୁ ସବୁ କରି ନେଇଥିସି। ବାବୁ ଉଠୁନ୍ ଉଠୁନ୍ ସେ ସବୁ କାଟି କୁଟା ନେଇଥିସି ନ। ସକାଲୁ ଆମର୍ ରନ୍ଧା ବଢ଼ାଟା ପୁରା ଷ୍ଟାର୍ଟ ହେଇଯାଏସି ବୋଲୁନ୍ ତ, ପୁରା 7 ବଜେନୁ ଆରମ୍ଭ ହେଇ ଗାଧେଇ ସାରିନୁ କି ରନ୍ଧା ଘରକେ ପଶଲୁ ବେଲେ ରନ୍ଧା ବଢ଼ା ଆରମ୍ଭ। ତ ଯେନ୍ତା ଗରମ ଲାଗୁଛେ, କାଣା ନାଇଁ ରାନ୍ଧିକରି ପଲାବ। ଆଉ ଇ ରନ୍ଧା ଘରଟା ମାନେ ଉପରଟା ଖପର ହେ କିନି, ବହୁତ ହି ଗରମ ଲାଗୁଛେ ପୁରା ବହୁତ। ଆଉ ଆମର୍ ଏଡଜଷ୍ଟ ଫ୍ୟାନ୍ଟା ଆଉ ଫ୍ୟାନ୍ଟେ ଲାଗିଥିଲା ରନ୍ଧା ଘରନୁ ଯେ ସେଟା ବିଲକୁଲ ବି ନାଇଁ ଚଲଲା। ଗଲା ଥର ଭିଡ଼ିଓରେ ଦେଖିଛନ୍ କି ନାଇଁ ଯେ ମୁଇଁ ଜାନି ନାଇଁ ପାରେ, ବାକି ଗଲା ଥର ଭିଡ଼ିଓରେ ଏକା ଗଲା ଖରା ମାସେ ଭିଡ଼ିଓ କରିଥିଲି କି ନାଇଁ ଯେ ମୋର୍ ହେତେ ମନେ ନାଇଁ ପଡ଼ବା। ହେତେବେଲେ ହଁ, ଭିଡ଼ିଓ ନାଇଁ କରୁଥେଁ ସେତେବେଲେ ବୋଲୁନ୍ ତ, ଫ୍ୟାନ୍ ଲାଗିଥିଲା। ତ ଇଥର ରନ୍ଧା ଘର ଭାଙ୍ଗଲେ କି ଅଲଗା ଜିନିଷ୍ ମାନେ ସବୁ ଲଗେଇ ବଲମି, ଇହାଦେ କିଛି ନାଇଁ କରେ ବୋଲେ ଏନ୍ତେ ଏକା କାମ୍ ଚଲୁଥିବା। ତ ରନ୍ଧା ଘର ଯେବେ ଭାଙ୍ଗବେ ନିକେ ସବୁ ଜିନିଷ୍ ତାରୁ ଲଗା ଫଗା କରେ ବଲମୁ। ହେନ୍ତେ ବି ରନ୍ଧା ଘର ହେନ୍ତେ ବି ସିଆଡ଼ର କାନ୍ଥି ନାଇଁ ଦିଶଛନ୍ କି, ଇଆଡ଼ର ରେକ୍ ଯେନ୍ ଦିଶଛେ, ଇ ସାଇଡ଼ର କାନ୍ଥି ଯେନ୍ ଫ୍ରିଜ୍ ଅଛେ, ଇଆଡ଼ରଟା କିନି ଧସକିଲା ବାଗି ହେଲାନ ବେଲେ ସିଆଡ଼େ କିନି ମୂଷା କୁଡ଼ି ନଉଛେ ବେଲେ ନିକେ କାନ୍ଥିଟା କିନି ଏନ୍ତା, ତାର୍ ମାନେ ତଲେ ସେ ଯେନ୍ ଗଜ୍ ଦିଆ ହେଇକରି, ଆଗର ଘର ମାନଙ୍କରେ ଦେଖିବେ ଗଜ୍ ଦେଇକରି ସବୁ କରସନ୍, ତ ସେ ଗଜ୍ ନିକେ ଲେଦରା ହେଇକରି ପୁରା ସେନ୍ତା ତଲକେ ଉଲ୍ଦି ହେଇଗଲାନ, ବେଲେ ଫାଟିଗଲାନ କାନ୍ଥି ବୋଲୁନ୍ ତ। ଦିନେ ଦେଖାମି ବି ଆପଣମାନଙ୍କୁ, ସେ କାନ୍ଥିଟା ପୁରା ଏନ୍ତା ହେଇଗଲାନ, ଦବି ଗଲାନ ତାର୍ ମାନେ ତଲକେ, ତ ହେନ୍ତା ହେଇଗଲାନ। ତ ରନ୍ଧା ଘର ବନାମୁ ବୋଲି ଭାବିଥିନୁ ଯେତେବେଲେ ନିକେ, ସେତେବେଲେ କରି ନାଇଁ ହେଲା। ତ ଇହାଦେ ତ ହେନ୍ତା କରବାର୍ ମନ୍ ନାଇନ, ହେଲେ ସବୁ ଷ୍ଟାଇଲ୍ ଫାଇଲ୍ ଘରକେ ଅନା ହେଇସାରଲାନ, ରଖା ହେଇଛେ ରନ୍ଧା ଘର ବନାବାର୍ ଲାଗି, ଲେକିନ୍ ନାଇଁ କରବାର୍ ତା। ଆଉ ଇ ରେକ୍‌ଟା ନିକେ ମୋର୍ ବିହା ବେଲେ ବନା ହେଇଥିଲା ବୋଲି ରେକ୍‌ଟା କିଛି ବି ନାଇଁ ହେବାର୍ ତା, ଖାଲି କାନ୍ଥି ମାନେ ଜଷ୍ଟ ମଇଲା ହେଇଛେ। ଆଗରୁ ତାର୍ ନାନୀ ରନ୍ଧା ଘର ଭିତରେ ଚୁଏଲ୍ ଗେଟ୍ ନି ବଡ଼ଟା ଗୁଟେ ବନେଇକରି ରାନ୍ଧୁଥିଲେ। ଯେତେବେଲେ ମୁଇଁ ଆଇଲି ଦେଖିଲି ବେଲେ, ବାପରେ ରେ, ଏତେ ବଡ଼ ଡେଙ୍ଗା ଠାନେ ଚୁଏଲ୍ ବନାସନ୍ ବୋଲତେ, ମୁଇଁ ଯେନ୍ତା ଠିଆଡୁ ନା, ଯେନ୍ତା ଚୁଏଲ୍ ଠିଆଡୁ ଥିଲା। ତ ସେ ହେନ୍ତେ କରୁଥିଲେ ରନ୍ଧା ବଢ଼ା। ମୁଇଁ ତ ପହଲା ଭାବିଲି ହୋଟେଲ୍ ଫୋଟେଲ୍ ଦେଇଥିଲ କେଁ, ଘର ଭିତରେ ଏଟା ବରାବରି ଛାଣୁଥିଲ କେଁ, ଯେ ଏଡ଼େ ଏଡ଼େ ଚୁଏଲ୍ ବନେଇଛ, ଏଡ଼େ ଏଡ଼େ କଢ଼େଇ ବସେଇଛ, ତେଲ୍ ସେତୁ ଡାଲୁଛ ବୋଲି କହିଲି ବେଲେ, ତାର୍ ନାନୀ ହେଟା ବୋଲଥାନ୍ କି ନାଇଁ ନାଇଁ, ହେନ୍ତା ନୁହେଁ, ସେ ଘରର୍ ଲୋକ୍ ସବୁବେଲେ ଖାଏସୁଁ ବେଲେ ସେ କଢ଼େଇ ନୁଆର୍ ଏଟା ନାଇଁ ଅଲଗା, ହେତୁ ଏକା କରିଦେନୁ ବେଲେ ମୋର୍ ଆଇଲା ବେଲେ କିନି ବଢ଼ିଟେ ପୁରା କଢ଼େଇ ଥାଏ। ଆଉ ସେତୁ କିନି ତାର୍ ଦାଦା ସବୁଦିନ ନାସ୍ତା ପରେ ବନାନ୍, ତାର୍ ନାନୀ ତ କିଛି ଜିନିଷ୍ ନାଇଁ ଜାନନ୍ ବନେଇ ବୁନା, ତ ସେ କିଛି କିଛି ନାଇଁ କରନ୍, ସବୁ ତାର୍ ଦାଦା ପରେ ବନାନ୍, ହେମାନେ ସବ୍ ଖାଲି ଖାନ୍। ତ ତାର୍ ବାପା ବି ବନାନ୍ କେନ୍ ଦିନ କେନ୍ତା। ଆଉ ମୁଇଁ ଯେତେବେଲେ ଆଇଲି ବେଲକେ ବି ତାର୍ ବାପା ବହୁତ ଦିନ ନାସ୍ତା ବନେଇଛନ୍। ତାହେରେ ପଛେ ମୁଇଁ ତାରୁ ସବୁଦିନ ତାପନେ କରବି କେଁ ଭାବଲି, ଆଉ ମୁଇଁ ନିକେ ନାସ୍ତା ବନାବାର ଆରମ୍ଭ କଲି। ପହଲା 2 ଦିନ ତ ଏନ୍ତା ଯାହା ଜିନିଷଟେ ବନାଲେ ବିଗିଡ଼ି ଯାଏ, ତାରୁ ୟୁଟ୍ୟୁବ୍ ଚଲେଇକରି ଆରାମସେ ସବୁ ଜିନିଷ୍ ଦେଖି ଦେଖି ତ କରବାରଟା। ତ ମୋବାଇଲ୍ ଇହାଦେ ଯାହାର ପାଖେ ଅଛେ ନିକେ, ସେ ସବୁ ଜିନିଷ୍ ନାଇଁ ଜାନବା ଜିନିଷ୍, ଯଦି ନାଇଁ ଜାନୁଥିବେ ବି ଯେନ୍ ଜିନିଷଟା ନିକେ, ଜାନି ପକାବେ। ମୋବାଇଲ୍ ଇହାଦେ ପୁରା ଟିକି ନିକି ନୁ କେନ୍ତା କରବେ, କେନ୍ତେ ଗ୍ୟାସ୍ ଜାଲିବେ ବି ସବୁ ବତେଇ ନଉଛନ୍। ତ ତ ଯେନ୍ ଯେନ୍ ମାନେ ନାଇଁ ଜାନେ ନିକେ, ସବୁ ଆରାମସେ ମୋବାଇଲରେ ସବୁ ଜାନିପାରବେ। ଆଉ ଅଧା ଲୋକ୍ ଭାବସନ୍ ମୋବାଇଲ ଖରାପ ଏ ବଲସନ୍, ଲେକିନ୍ ମୁଇଁ ଭାବସି କିନି ମୋବାଇଲ ଭଲ୍ ବି ଏ ଆଉ ଖରାପ ବି ଏ, ଦୁହି ଭିତରେ ଏ। ତ ମୋବାଇଲ ନାଇଁ ଥିଲେ ତ ବିଲକୁଲ ଚଲି ନାଇଁ ହୁଏ। ଆର୍ ଇ ଦୁନିଆନୁ ମୋବାଇଲ ନାଇଁ ହେଲେ ବିଲକୁଲ କିଏ ବଞ୍ଚି ନାଇଁ ପାରନ୍, ମୁଇଁ ତ ନାଇଁ ବଞ୍ଚି ପାରେ। ମୋବାଇଲ ନାଇଁ ହେଲେ, ମୋର୍ ମୋବାଇଲ ନାଇଁ ହେଲେ ହେବି କିନି ପୁରାପୁରି କାଣା ଗୁଟେ ହଜେଇ ନେଇଛେଁ ବାଗିର୍ ଲାଗ୍ସି। ତ ମୋବାଇଲ ଏନ୍ତା ରନ୍ଧାନୁ କେନ୍ ଦିନ ଥୁଇ ଥୁଆ ନେଇଥିମି ବେଲେ ନିକେ ପୁରା ସବୁଆଡ଼େ ଖୁଜ୍ମି ଖୁଜ୍ମି ଆଉ କିନି କାହିଁ ଗଲା କା ସେ ମୋବାଇଲଟା ବଲସି। ଯେତେବେଲେ ନାଇଁ ପାଇଲେ ପୁରାପୁରି ଅଟକି କରି ପୁରା କେନ୍ତା ହେଇଯାଏସି। ତ ଦେଖୁନ୍, ଇଟା ଅର୍ଣ୍ଣବ ଆସିଗଲାନ ରନ୍ଧା ଘରକେ, ସେ କିନି ପୁରା ସବୁବେଲେ ଏଟା ଛୁଟି ହେଇଛେ କିନି ଯେନ୍ ନାଖଡ଼ା କରୁଛନ୍ ଦୁହି ପଟ ଯେ ପୁରା ନାଇଁ କହନ, ପୁରା ବହୁତ ହଇରାଣ କରୁଛନ୍ ବେଲେ କିନି। ଖାଲି ଆଇବେ ଆଉ ସେ ମତେ ପୁରା ସେ ମାନେ ଅଲଗା କିଏ ଭାବୁଥିବେ, ପୁରା ମଜାକ କରସନ୍ ଯେ ମତେ ଭଲ୍ ନାଇଁ ଲାଗେ। ଦୁଇ ଜଣ କିନି ସବୁବେଲେ ଆସିକି ରଡ଼ି ନେବେ, ଯାହା ଗୁଟେ କରବେ, ଏନ୍ତେ ରିସ୍ମି ହେବ କି ଯେନ୍ ଦିନ ଭାବୁଥିବ, ଛୁଆମାନଙ୍କୁ ସବୁଦିନ ରିସ୍ମି ହଉଛେ, ଆଉ ମୋର୍ ଲାଗି ଏକା ଛୁଆମାନେ ବିଗିଡ଼ି ଯାଉଛନ୍ ବୋଲିକି ମୁଇଁ ଯେନ୍ ଦିନ ରିସ୍ମି ନାଇଁ ହୁଏ ବୋଲି ଭାବୁଥିମି, ସେଦିନ ଜହ ହଇରାଣ କରବେ। ତ ବାଧ୍ୟ ତମେ ରିସ୍ମି ହେବ। ଇଟା ମୁଇଁ ରାନ୍ଧୁଛେ, ଲେକିନ୍ ଇ କିନି କାଣା କାଣା ବୋଲୁଛେ ସେଟା ପାଖେ ଥାଇକରି। ତ ମୁଇଁ ତୁଇ ପଲା ଇନୁ ପଲା ବୋଲୁଛେଁ, ଫେର୍ ବି ମୋବାଇଲକେ ତିନି ଥର କିନି ସେ ଇଆଡ଼୍ ସିଆଡ଼୍ କଲା। ଷ୍ଟାଣ୍ଡରେ ଲଗେଇଥିନି, ଆଉ ସେ ମୋବାଇଲକେ କିନି ଇଆଡ଼୍ ସିଆଡ଼୍ କରୁଛେ, ଯେତେବେଲେ ମୁଇଁ ଦେଖିଲେ ହେନ୍ତା ଇଆଡ଼୍ ସିଆଡ଼୍ କରୁଛେ। ତାକେ ଯେତେ ମନା କଲେ ନାଇଁ ମାନଲେ। ଆଉ ଗୁଟେ ବି ଦେଖୁନ୍ ପଲେଇ ଆଇଲାନ, ସେ ବି କିନି ରିମୋଟ୍ ଧରିଛେ ଆର୍ କାଣା କାଣା ବୋଲୁଛେ। ତ ଇଟା ଦୁଇ ଜଣ ମସଲା ମାଗି ଆସିଲେନ ଫେରି। ତ ଆର ବେଟା ମୋର୍ ପାଖକେ ଆସିଲେ, ମସଲା ଯଦି ମୁଇଁ କଷି ବସମି ନିକେ, ସେ ମମି ମସଲା ଟିକେ ରଖିନେବ ବୋଲବା। ମସଲା ଯଦି ରଖିଲେ ଝନେ ମୁଢ଼ି ଖାଏବା ଆଉ ଝନେ ଫେର୍ ଭାତ ଖାଏବା। ତ ସେ ମସଲା ରଖିନେବ ବୋଲସନ୍। ତ ଛୁଆମାନଙ୍କର କିନି କେତେ ମନ୍ ଯେ କିନି ଯେନ୍ ଦିନ ଆମର୍ ସୁଦାମ ନିକେ ମୋର୍ ଦିଅର ଯେନ୍, ତାପରେ ଏନ୍ତା ମସଲା କଷିକରି ଖାନା ପିନା ସବୁ ଜିନିଷ୍ କରନ୍ କିନି, ଆର ବନ ସେତେବେଲେ ସାନ୍ ହେଇଥାନ୍ ବେଲେ ସେଟା ଦେଇଛନ୍ ବେଲେ ସେ ଖାଇଛନ୍ ବେଲେ ସେମାନେ ମସଲାକେ ତାରୁ ଦିଅ ମମି ବୋଲବେ। ଏବେ ବି ସେ ମସଲା ଖାଏସନ୍। ମସଲା ତାକୁ ପୁରା କେତନି ପସନ୍ଦ ଆସି, କଷିଥିବ ମସଲା ସବୁ ତ ହେନ୍ତି ବି ଦେଇଥିବେ ବେଲେ ପୁରା ମାଂସର ଟେଷ୍ଟ ଏକା ମସଲା ନୁ ଏକା ଆଏସି। ତ ହେଥିଲାଗି ମୁଇଁ ଟିକେ ମସଲାଟା କାଢ଼ି ନେଲି ଝନକର୍ ଲାଗି। ଆଉ ଝନେ ଫେର୍ ଆଏଲା ଯେନ୍ତେଲେ ତାର୍ ଲାଗି ବି ସେ କାଢ଼ି ନେମି, ଦୁଇ ଲୋକର୍ ଲାଗି ଟିକେ ଟିକେ କାଢ଼ି ନେଲେ ସେମାନେ ଖାଏବେ। ଅଲଗା ଅଲଗା ରଖିନେସି ଦିନେ ଦିନେ, ଆଉ ଦିନେ ଦିନେ ଭାବସି କିନି ଗୁଟେ ନୁ ରଖିନେମି, ତ ସେମାନେ ଖାଏବେ ନ ବଲସି। ଛୁଆମାନଙ୍କର କଥା କାଣା କହବ, ଯେତେବେଲେ ଯେନ୍ଟା ବୁଝିଥିବେ ସେଟା ହେ। ତ ଯାଣା କରି ପାରଲେ ସେମାନେ କରସନ୍। ତ ଭିଡ଼ିଓ ଆପଣମାନେ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ, କେତେ ଭଏସ୍ ଓଭର୍ ଦେମି, ଆଜିକା ପୁରା ଟିକେ ଅଥା ଲାଗିଯାଉଛେ। ତ ଆପଣମାନେ ଯେନ୍ଟା କି ମୋର୍ ରିଅଲ୍ ଭଏସ୍ରେ ଯେନ୍ ଆମେ କରିଛେଁ ସବୁ ଆପଣମାନେ ଶୁନୁନ୍ ଆଉ ଦେଖୁନ୍। ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ, ଆମେ ବି ଭଲ୍ ଅଛୁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମର ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍କେ, ବହୁତ ସାରା ସ୍ୱାଗତ। ତ ଚାଲୁନ୍, ଆଜିର ଭିଡ଼ିଓ ଆପଣମାନେ କଣ୍ଟିନ୍ୟୁ କରୁନ୍। ଆଜିକେ ଜାନି ପାରବେ ମୁଇଁ କେନ୍ ଗାନୁ ରହେସି ଆଉ କେନ୍ ଗାନୁ ଆଇଛେଁ। ତ ସବୁ ଆଜିକା ମୋର୍ ବାବଦରେ ସବୁ କଥା ହେମା। ତ ମୁଇଁ ତାର୍ ମାନେ କେବେ ବି ମୋର୍ ଭିଡ଼ିଓରେ ଆପଣମାନଙ୍କୁ ନାଇଁ କହିଥେଇ ମୁଇଁ କେନ୍ ଗାନୁ ବିହା ହେଇଛେଁ ଆଉ କେନ୍ ଗାନୁ ଆଇଛେଁ। ମୋର୍ ତାର୍ ମାନେ ଇଣ୍ଡକ୍ସନ୍ ଭିଡ଼ିଓଟା ତାର୍ ମାନେ କେଭେ ନାଇଁ ଦେଇଥେଇ। ଆଉ ମୁଇଁ କେନ୍ ଗାନୁ ରହେସି ତ ମୂଲରୁ ଲାଷ୍ଟ ତକ୍ ସଭେ ତ ଜାନିଛନ୍ ଅଧା ଲୋକ୍, ଆଉ ଅଧା ଲୋକ୍ ନାଇଁ ବି ଜାନି। ତ ଆଜିକା ବତାମି ମୁଇଁ କେନ୍ ଗାଁରେ, ମୋର୍ ନାଁ କାଣା, ସବୁ ଜିନିଷ୍ ଚାଲୁନ୍ ଆପଣମାନଙ୍କର ସାଙ୍ଗେ ଆଜିକା ମୁଇଁ ସେୟାର କରମି। ଛୋଟିଆଟେ ଭିଡ଼ିଓ ଆଜିକା ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ମୋର୍ ନାଁ ହଉଛେ ସସ୍ମିତା, ସସ୍ମିତା ବିଶି। ତ ପହଲା ତ ମା ଘରନୁ ଅମାତ ଥିଲା, ଇହାଦେ ହେଇଗଲା ବିଶି। ବିହା ହେଇକିରି ଆଇଲା ବେଲେ ବିଶି ଚେଞ୍ଜ ହେଇଯାଏସି। ତ ମୋର୍ ମା ଘର୍ ହଉଛେ ବରଗଡ଼ ଡିଷ୍ଟ୍ରିକ୍ଟ, ଆଉ ବରଗଡ଼ର ପାଖେ, ଖାସ୍ ବରଗଡ଼ ନୁହେଁସେ ମୋର୍ ମା ଘର୍, ବରଗଡ଼ର ପାଖେ 7 କିଲୋମିଟର ହେଇଯିବା। ତ 7 କିଲୋମିଟର ହେଇଯିବା, ସେନୁ ଅଛେ ଖଣତା ବୋଲି ଗାଁଟେ। ତ ସେନୁ ମୁଇଁ ରହେସି, ସେନୁ ମୋର୍ ଛୋଟିଆ ପରିବାରଟେ ଥିଲା, ଆଉ ଅଛେ ବି ଇହାଦେ ବି। ତ ସେନୁ ଯେହେତୁ ବିହା ହେଇକିରି ପଲେଇ ଆଇନି ବେଲେ ମତଲବ ନାଇନ ଯେ ମୋର୍ ମା ଘରଟା ନାଇନ ବୋଲି। ତ ମୋର୍ ସେନୁ ଛୋଟିଆ ମା ଘରଟେ, ଯେ ମୋର୍ ଦୁଇଟା ମା ଘର୍, ଯେନ୍ଟା ଗୁଟେ ମା ଘର୍ ଗୁଟେ, ଶାଶ୍ ଘର୍ ଗୁଟେ, ଦୁଇଟା ଅଲଗା ଅଲଗା ଜାଗାନୁ। ତ ମୋର୍ ମା ଘରେ ରହେସନ୍ ମୋର୍ ମା, ବାପା, ଝିଅ, କାକା, ଆଉ ବଡ଼ମା ବଡ଼ବାପା ଥିଲେ, ସେମାନେ ଇହାଦେ ଖରାପ ହେଇଗଲେନ। ଆର୍ ଦାଦା, ବହୁ, ଆଉ ମୋର୍ ବଡ଼ ନାନୀଟେ ଅଛେ, ସେ ଗୀତା ନାନୀ, ତେହେରୁ ତାର୍ ତଲେ ଦାଦା ଗୁଟେ, ତ ମୋର୍ ଜଏନ୍ତା ଦାଦା, ତେହେରୁ ମୁଇଁ, ଯେନ୍ଟାକି ମୁଇଁ ଛୋଟ୍ଟା। ଆଉ ଇ ଘରକେ ଆସ୍ଲା ବେଲେ ମୁଇଁ ହେଇଗଲି ବଡ଼ଟା। ହେନ୍ତା ହେସି। ଆଉ ମୋର୍ ନାନୀ ସାନ୍ ଥିଲା, ଆଉ ତାର୍ ଶାଶ୍ ଘରେ ସେ ବରପାଲି ପାଖେ ପଡ଼ିଛେ, ଧରାକନ୍ଧା ଗାଁନୁ। ତ ସେ କିନି ତାକର୍ ଘରନୁ ବଡ଼୍ ଏ ଆମର୍ ଘରନୁ, ବାକି ତାକର୍ ଗାଁକେ ଯେତେବେଲେ ଆଏଲା ନାଇକେ, ସେ ହେଇଗଲା ସାନ୍ଟା। ତ ହେନ୍ତା ହେସି ନାଇଁ, ଯେ ବଡ଼୍ ସେ ସାନ୍ ହେଇଯାଏସି, ଯେ ସାନ୍ ସେ ବଡ଼୍ ହେଇଯାଏସି। ତ ଅଲଗା ଅଲଗା ଜାଗା ତାର୍ ମାନେ ମିଲି ଯାଏସି ମତେ ଲାଗୁଛେ। ତ ଚାଲୁନ୍, ଇହାଦେ ମୋର୍ ମା ଘରନୁ କିଏ କିଏ ରହେସନ୍ ତ କହିନେଲି। ତ ଇହାଦେ ଚାଲୁନ୍ ବତାମି ମୋର୍ ଶାଶ୍ ଘରନୁ ରହେସନ୍ କିଏ କିଏ, ଆଉ ମୁଇଁ କେନ୍ ଗାଁନୁ ପଡ଼ିଛେଁ, ଆଉ ଆମର୍ ଗାଁଟା କେନ୍ ଗାଁ। ବହୁତ ଲୋକ୍ ଜାନିଛନ୍ ବଲୁନ୍ ତ, ଆଉ ବହୁତ ଲୋକ୍ ନାଇଁ ବି ଜାନି। ଆଉ ଯେନ୍ ଯେନ୍ ମାନେ ନାଇଁ ଜାନି, ସେମାନଙ୍କୁ ମୁଇଁ କହି ନଉଛେଁ। ତ ମୋର୍ ନାଁ ଥିଲା ଆମର୍ ଗାଁନୁ ସସ୍ମିତା ଅମାତ, ଯେନ୍ଟାକି ମୋର୍ ମା ଘରର୍ ନାଁରେ ଥିଲା। ଯେତେବେଲେ ମୁଇଁ ଇନକେ ପଲେଇ ଆଇଲି ନାଇକେଁ, ମୋର୍ ନାଁ ଚେଞ୍ଜ ହେଇଗଲା, ସସ୍ମିତା ବିଶି ହେଇଗଲା। ତ ହେନ୍ତା ହେସି ନାଇଁ, ଚେଞ୍ଜ ହେଇଯାଏସି ଟାଇଟେଲଟା। ଟୁକେଲ୍ ମାନଙ୍କର ତାର୍ ମାନେ କେତେ ଅଲଗା ଅଲଗା ଲାଇଫ୍, ତାର୍ ମାନେ କେତେ ଜିନିଷ୍ ପୁରା ସହେବାର୍କେ ପଡ଼୍ସି, ଆଉ ବହୁତ ଜିନିଷ୍ ପୁରା ଇଟା ତାର୍ ମାନେ ବଦଲି ଯାଏସି କେତନି ଜିନିଷ୍। ତ ଟୁକେଲ୍ ବେଲେ ଯେନ୍ତା ଥିବ ହେନ୍ତା ହେଇ ନାଇଁ ହୁଏ, ବିହା ହେଲେ ସବୁ କିଛି ଚେଞ୍ଜ। ତ ହେନ୍ତା ହେସି, କାଁ କର୍ମା କହ, ସମକିର ଲାଇଫ୍ରେ ହେଇଯାଉଛେ। ସବୁ ଟୁକେଲ୍ ମାନେ ହେନ୍ତା ଦୁଇଟା ଦୁଇଟା ତାର୍ ମାନେ ମା ଘର୍ ପାଉଛନ୍। ଯାହାର ଘରେ ଶାଶ୍ ଘରର୍ ଲୋକ୍ ବହୁତ ଭଲ୍ ପାଏସନ୍, ବହୁତ ପ୍ୟାର୍ କରସନ୍ ଆଉ ଭଲସେ ରଖସନ୍ ନିକେ, ସେତାକର୍ ଲାଗି ଦୁଇଟା ମା ଘର୍। ଆଉ ଯାହାକେ ବେଶୀ ତାର୍ ମାନେ ଶାଶ୍ ଘରର୍ ଲୋକ୍ ଭଲ୍ ନାଇଁ ପାନ୍, ତାର୍ ଲାଗି ସବୁବେଲେ ଗୁଟେ ମା ଘର୍, ଯେନ୍ଟାକି ମା ଘର୍, ନିଜର୍ ମା ଘର୍। ତ ହେନ୍ତା ହେସି, ଯାହାର ଭଲ୍ ପାଇବା ଯେନ ଦୁଇ ଗୁଣା ହେଇଯାଏସି, ଦୁଇଟା ହେଇଯାଏସି ନାଇଁ। ମତେ ତ ହେନ୍ତା ଲାଗ୍ସି, ମତେ ଗୁଟେ ବାଗିର୍ ଲାଗ୍ସି ମୋର୍ଟା। ତ କାଁ କର୍ମା, ମା ଜାଗା କେବେ ବି କେହି ନେଇ ନାଇଁ ପାରନ୍। ଆଉ ମୋର୍ ଶାଶ୍ ଅଛନ୍ ବି, ଲେକିନ୍ ମୋର୍ ମା ଜାଗା କେଭେ ନେଇ ନାଇଁ ପାରନ୍। ଆଉ ମୁଇଁ ବି ତାକର୍ ଝିର ଜାଗା କେଭେ ନେଇ ନାଇଁ ପାରେ। ମତେ ହେନ୍ତା ଲାଗ୍ସି ବଲୁନ୍ ତ, ମତେ ହେନ୍ତା ଲାଗ୍ସି କାଣା ପୁରା ହେଇଛେ ବି। ତ କେଭେ ମୋର୍ ଖରାପ୍ ଭାବବେ ଅଧା ଲୋକ୍, ଏନ୍ତା କହୁଛେ ସେନ୍ତା କହୁଛେ ବୋଲିକରି, ଲେକିନ୍ ସତ୍ କଥା ତ ସତ୍ କଥା, ଏଟାକେ ତ ବାଧ୍ୟ କହେବ, ଏଟା ଲୁକାବାର୍ ଆର୍ କାଣା ଅଛି? ଯେହେତୁ ମୁଇଁ ଡେଲି ଲାଇଫ୍ ଆପଣମାନଙ୍କର ସାଙ୍ଗେ ମୋର୍ ଡେଲି ରୁଟିନ୍ଟା ସେୟାର କରୁଛେଁ ନାଇକେଁ, ତ ସେଟା ଏକା ହେବା ଆଉ ସେଟା ଏ। ତ ଚାଲୁନ୍ ବତାମି ମୋର୍ ଶାଶ୍ ଘରେ କିଏ କିଏ ରହେସନ୍ ଆଉ ମୁଇଁ କେନ୍ ଗାଁନୁ ପଡ଼ିଛେଁ। ତ ମୁଇଁ ବଲାଙ୍ଗୀର ଡିଷ୍ଟ୍ରିକ୍ଟନୁ ବିହା ହେଇଛେଁ। ତ ମୋର୍ ଗାଁଟା ହଉଛେ କଣ୍ଟାବାଞ୍ଜି ପାଖେ ଅଛେ, ବଡ଼ ଭାଗି ଲୋକ୍ ନାଇଁ ଜାନିପାରନ୍, ଗୁଡ଼ିଘାଟ ବେଲେ ନାଇଁ ଜାନିପାରନ୍, ବାକି ଯେନ୍ ଯେ ଇନୁ ଲୋକ୍ ଭିଡ଼ିଓ ଦେଖୁଛନ୍, ସେମାନେ ତ ସବୁ ଜାନିଛନ୍, ଆଉ କାଣା ବତାବାର୍କେ ପଡ଼ବା। ତ ମୋର୍ ଗାଁ ହଉଛେ ଗୁଡ଼ିଘାଟ। ତ ଗୁଡ଼ିଘାଟରେ ଆମେ ରହେସୁଁ। ତ ଆମର୍ ବି ଜଏଣ୍ଟ ଫ୍ୟାମିଲି। ତ ମୋର୍ ଫ୍ୟାମିଲିରେ କେତେ ଲୋକ୍ ରହେସନ୍? ମୋର୍ ଶଶୁର୍ ଆଉ ମୋର୍ ଶାଶ୍ ଆଉ ଇତାର୍ ବାପା, ମୁଇଁ, ଆର ବଡ଼୍ ଆଉ ମୋର୍ ଦିଅର ଆଉ ଆମର୍ ସାନ୍ଟା, ଯେନ୍ଟାକି ମତେ ବି ଭଲ୍ ଲାଗ୍ସି, ମୋର୍ ବହେନ୍ ବାଗି ମୁଇଁ ମାନସି, ଆଉ ମତେ ଭଲ୍ ଲାଗ୍ସି ତାହାକେ। ତ ସେ ଆମର୍ ସୁରେଖା। ତ ସବୁବେଲେ ତ ମୋର୍ ଭିଡ଼ିଓରେ ସେ ତାକେ ଦେଖୁଛନ୍, ଆଉ ବାକି ଲୋକକୁ ନାଇଁ ଦେଖାବା ତ ଦେଖାମି ଧୀରେ ଧୀରେ କରି। ବେଲେ ଦେଖାସି ଯେ ବହୁତ ଭଲ୍ କରି ଏନ୍ତା ତାର୍ ମାନେ ତାକର୍ ଭିଡ଼ିଓ ବନେଇକରି ନାଇଁ ଦେଖେଁ ବଲୁନ୍ ତ, ମତେ ଟିକେ ଇଟା ଲାଗ୍ସି କେଭେ ଏନ୍ତା ନାଇଁ କରବାର୍ ତେଲ୍, ଏତକର୍ କରମି ବଲୁନ୍ ତ, ଯେହେତୁ ସବୁବେଲେ ଆଉ ନାଇଁ ଏନ୍ତା ଲୁକେ ଲୁକେ ଭିଡ଼ିଓ କରି ହୁଏ। ତ ଯେତେବେଲେ ତ ଏକା ସବୁ ଜାନଲେନ, ତ ହେଥିର୍ଲାଗି ଏତକର୍ ଟିକେ ଟିକେ କହି କହି କରି ଭିଡ଼ିଓ ବନାମି। ଆଉ ବହୁତ ଟିକେ ଗରମ ଲାଗୁଛେ, ଆଉ ଆପଣମାନଙ୍କର ସାଙ୍ଗେ ଇହାଦେ କଥା ହଉଛେଁ ବେଲେ ନାଇକେଁ ଫ୍ୟାନ୍ଟା ବନ୍ଦ କରି ନେଇଛେଁ କିନି, ପୁରା ଗରମ କେଥନି ଲାଗୁଛେ। ଆଉ ଯଦି ଫ୍ୟାନ୍ ଚଲାବ ବେଲେ କିନି, ଫ୍ୟାନ୍ ଚଲାଲେ ଭଏସ୍ ଯେତେବେଲେ କଥା କହୁଛେ ନାଇକେଁ, ସେ ତାକର୍ ଇଟା ନାଇକେଁ ପଲେଇ ଆଉଛେ ଫ୍ୟାନ୍ର ତାର୍ ମାନେ ହାବାଟା, ବେଲେ ଭଁ ଭଁ ଶୁଭୁଛେ। ତ ହେନ୍ତା ହେସି। ତ ମୋର୍ ମା ଘରେ ତ ଜାନଲେ କେତେ ଲୋକ୍ ରହିଲେ, ମୋର୍ ଶାଶ୍ ଘରର୍ କଥା ବି ଜାନଲେ। ତ ଆମର୍ ଶାଶ୍ ଘରର୍ ତ ଜଏଣ୍ଟ ଫ୍ୟାମିଲି, ଆମେ କେଭେ ଅଲଗା ନାଇଁ ବି ହଉଁ। ତାର୍ ମାନେ କେଭେ ନୁହେଁ ହଉଁ ତା ନେ ବି ହଉଁ, ଆଗକେ ଭଗବାନ ନାଇଁ କରୁନ୍, ଆମର୍ ଜଏଣ୍ଟ ଫ୍ୟାମିଲି କାହାର ନଜର୍ ନାଇଁ ଲାଗୁ, କେତେ ବଢ଼ିଆ ଆମେ ରହେସୁଁ। ଆଉ ସବୁବେଲେ ଏନ୍ତା ରହେବାର୍ ଲାଗି ଚାହୁଁଛୁଁ, ସବୁବେଲେ ଏନ୍ତା ଥିସୁଁ। ତ ମଝିରେ ମତେ ଟିକେ ଖାଁସି ହେଇଯାଉଛେ, ତ ଇହାଦେ ଆମ୍ ଉମେ ଖାଇ ନେଇଛେ କିନି ବେଲେ ହେଥିର୍ଲାଗି ଖାଁସି ହେଇଯାଉଛେ। ତ ଇତାର ବାପା କାଣା କରସନ୍ ଯେ ଆପଣମାନଙ୍କୁ ମୁଇଁ କହି ନଉଛେ, ସେ କରସନ୍ ଚାଷ୍ କାମ୍ ଆଉ ଅନଲାଇନରେ ଦୁକାନଟେ ଦେଇଛନ୍ ବଲନ୍ ତ, ସେନ୍ତା ଆମର ନିଜର କରି ଦୁକାନ ଅଛେ, ତ ସେ ଦୁକାନେ ବସସନ୍ ଆଉ ସେ ଅନଲାଇନ କାମ୍ କରସନ୍। ଆଉ ଆମର୍ ସାନଟା ନିକେ ସେ ଗ୍ରିଡ୍‌ରେ କାମ୍ କରସନ୍, ସେମାନେ ଲାଇନରେ କାମ୍ ପାଇଲେ ବେଲେ ସେ ସେନୁ କାମ୍ କରସନ୍। ଆଉ ଚାଷ୍ ବାଡ଼ି ଘରର୍ଟା ଯେନ୍ଟା ସବୁ ତାର୍ ବାପା କରସନ୍। ଦୁଇ ଭାଇ ଏକା ଦେଖା ଚାହା କରସନ୍ ବଲୁନ୍ ତ। ଆଉ ଆମର୍ ସେ ସାନ୍ କୁଟକୁଟ ନିକେ ବାବୁ, ସେ ତାକେ ହଉଛେ ଇହାଦେ 3.5 ବରଷ ହେଲାନ। ତାର୍ ନାଁ ନୁହେଁ ଲିଖା ହୁଏ, ସ୍କୁଲ ନୁହେଁ ଯାଏ ତାର୍ ବଲୁନ୍ ତ। ସେ ତାର୍ ନାଁ ଯେଭେ ଲିଖା ହେବା ସେ ଯିବା ସ୍କୁଲ। ଆଉ ଆର ବନ 7 କ୍ଲାସ୍ ପଢୁଛନ୍, ସେମାନେ ଦୁଇ ଜଣ ଶିଶୁ ମନ୍ଦିର ଯାଏସନ୍, ଚନାବାହାଲ, ସେଇନୁ ଅଛେ 7-8 କିଲୋମିଟର ପାଖାପାଖି ହେଇଯିବା, 7-8 କିଲୋମିଟର ହେଇଯିବା। ସେମାନେ ଚନାବାହାଲକେ ସ୍କୁଲ ଯାଏସନ୍। ଆଉ ଇଥର 7 କ୍ଲାସ୍ ପରେ ତେହେରୁ ମୁଇଁ ଗାଁ ସ୍କୁଲନୁ ନାଁ ଲିଖେଇ ନେମି, ଆଉ ସେନୁ ନାଇଁ ପଢନ୍। ତ ସେନୁ 8 କ୍ଲାସ୍ ଅଛେ ଯେ ବାକି ଦୁଇ ତିନିଟା ଛୁଆ ପଢସନ୍, ବାକି ହେତୁ ମଜା ନାଇଁ ଲାଗେ। ତ ଇନୁ ଏକା ଗାଁନୁ ସବୁଦିନ ପଢବେ ବୋଲି ମୁଇଁ ଗାଁରେ ଏକା ଲିଖାମି। ଗାଁରେ ସ୍କୁଲନୁ ଛୋଟ ବେଲୁ ଲିଖେଇଥିଲି, ଲେକିନ୍ ଆର ବନ କିନି ମତେ ଟିକେ ଇନୁ ଟିକେ ଇଟା ଲାଗଲା ବୋଲୁନ୍ ତ, ବେଲେ ହେଥିର୍ ଲାଗି ମୁଇଁ ଗାଁ ସ୍କୁଲନୁ ନାଇଁ ଲିଖେଇତେ, ଟିକେ ବଡ଼ ହଉନ୍ ଜାନୁନ୍, ତେହେରୁ ଏକେ ଇନୁ ପଢବେ ବୋଲିକରି ମୁଇଁ ଇନୁ ପଛେ ନାଁ ଲିଖାମି ବୋଲି ଭାବୁଛେଁ। ବାକି ଗାଁଟା ବି ବହୁତ ବଢ଼ିଆ, ଆଉ ଗାଁ ଲୁକେ ବି ସବେ ବହୁତ ଭଲ୍, ମତେ ଭଲ୍ ଲାଗ୍ସି। ମୋର୍ ମା ଘରର୍ ଗାଁ ଯେନ୍ତା ନୂଆଖାଇ ଭିଡିଓରେ ଆପଣମାନେ ଦେଖିଥିବେ, ବହୁତ ସାରା ଆମର୍ ବଡ଼ ପରିବାର, ଲେକିନ୍ ଆମର୍ ପରିବାରରେ କିନି ବହୁତ, ତାର୍ ମାନେ ସବୁ ଯେନ୍ ମୋର୍ ଶଶୁର ମାନଙ୍କର ତାକର୍ ଭାଇମାନେ ଅଛନ୍, ତ ସେମାନେ ମାନେ ବି ତାକର ଫ୍ୟାମିଲି ମାନେ ବି କେଭେ ଅଲଗା ନୁହେଁ ହୁଅନ୍ତା, ଆଉ ଅଲଗା ନାଇଁ ବି ହନ୍। ତ ସଭେ ଜଏଣ୍ଟ ଫ୍ୟାମିଲିରେ ରହେସୁଁ, ଆଉ ଯେତେବେଲେ ନୂଆ ଖାଏସୁଁ, ସବୁକିଲର୍ ଭାଇମାନେ ଏକେସାରେ ମିଶିକରି ନୂଆ ଖାଏସୁଁ, ବହୁତେ ଭଲ୍ ଲାଗ୍ସି ଯେନ୍ତା। ତ ହେତ୍କି ଥିଲା ମୋର୍ ତାର୍ ମାନେ ପରିବାରର କଥା, ଯେନ୍ଟା କି ମୁଇଁ ଆପଣମାନଙ୍କର ସାଙ୍ଗେ ଜଣାଲି। ଆଉ ଆଜିର ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା? ଛୋଟେ ଛୋଟେ ତାର୍ ମାନେ ମୁଇଁ ଭିଡିଓଟେ ଆଜିକା ବନେଇଛେଁ। ତ ଆପଣମାନଙ୍କୁ ଆଜିର ଭିଡିଓ ମୋର୍ କେନ୍ତା ଲାଗଲା ଯେ କହେବେ, ଆଉ କମେଣ୍ଟରେ କହେବେ, ମୋର୍ ମା ଘରର୍ ପାଖର୍ କିଏ କିଏ ଦେଖସନ୍ ମୋର୍ ଭିଡିଓ, ଆଉ ମୋର୍ ଶାଶୁ ଘରର୍ ପାଖର୍ କିଏ କିଏ ଭିଡିଓ ଦେଖସନ୍ ଯେ ମତେ କମେଣ୍ଟରେ କହେବେ। ତ ଫିର୍ ବି ମୁଇଁ ଫିର୍ ଜାନି ପାରମି ନାଇଁ, ଆଉ କିଏ କିଏ ଇନୁ ଦେଖୁଛନ୍, କିଏ କିଏ ନାଇଁ ବୋଲି। ଯେନ୍ ଯେନ୍ ମାନେ ଦେଖସନ୍ ବି ଟିକେ ଟିକେ ଯେନ୍ ଜାନିଛେଁ ବୋଲୁନ୍ ତ ସେମାନେ କମେଣ୍ଟ କରସନ୍। ତ ଫ୍ରେଣ୍ଡ, ସବୁ କଥା ମୋର୍ ଜାନଲେ, ଆଉ ଆମର୍ ଛୋଟିଆ ପରିବାର, ତ ମୋର୍ ଦୁଇଟା ପୁଅ, ଆଉ ଆମର୍ ସାନଟାର୍ ଗୁଟେ ପିଲା, ତ ତାକର୍ ଗୁଟେ ପୁଅ, ତ ଆମର୍ ଦୁଇ, ତାକର୍ ଗୁଟେ, ଆମର୍ ଘରେ ତିନିଟା ଛୁଆ ଇହାଦେ ରହୁଛନ୍। ତ ଛୁଆମାନଙ୍କର କଥା ତ ସବୁ ଜାନଲେ, ସେମାନଙ୍କର ବାବଦରେ ବି ସବୁ କହେଲି, ମୋର୍ ବାବଦରେ ବି ସବୁ କହେଲି, ଆଉ ସବୁ ଜିନିଷ୍ ଆପଣମାନଙ୍କର ସାଙ୍ଗେ ସେୟାର କଲି, ଦେଖିଲେ। ତ ଆଜିର ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟରେ ସିଓର କହେବେ, ଆଉ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରିବେ, କମେଣ୍ଟ କରିବେ, ବହୁତ ମାତ୍ରାରେ ଟିକେ ସେୟାର କରିନେବେ, ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସାଙ୍ଗେ ଟିକେ ବି ସେୟାର କରିନେବେ, ଆଉ ମୋର୍ ଭିଡିଓ ଟିକେ ଯେନ୍ତା ଆଗକେ ଯାଇ ପାରବା, ଆପଣମାନଙ୍କ ସପୋର୍ଟ ଟିକେ ଦରକାର ଫ୍ରେଣ୍ଡ, ଟିକେ ସପୋର୍ଟ କରିବେ। ତ ଭିଡିଓରେ ମୋର୍ ଏତ୍କି ଥିଲା, ଆଉ ଗୁଟେ ନେକ୍ସଟ ଭିଡିଓରେ ଆପଣମାନଙ୍କ ସାଙ୍ଗେ ଫେର୍ ଦେଖା ହେମା। ତ ଇନୁ ଏକା ବ୍ଲଗ୍ଟା ମୁଇଁ ଏଣ୍ଡ କରମି ଫ୍ରେଣ୍ଡ, ଦେଖା ହେମା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, bye bye.